ଇହାଦେ ଯେନ୍ତା ଟ୍ରେଣ୍ଡରେ ଅଛେ, ହଁ। ଇ ଆମର ମାଧୁରୀ ଦୀକ୍ଷିତ ମ୍ୟାଡାମ ଯେନ୍ ପିନ୍ଧିଥିଲେ ହିରୋଇନ, ସେ ଶାଢ଼ୀ ଦେଖାମା। ହଁ। ନବକୁଠି ଯେନ୍ତା ସେ ପିନ୍ଧିଥିଲେ ଓଡ଼ିଶା। ହଁ, ନ୍ୟୁ କଲେକ୍ସନ ଅଛେ, କେନ୍ତା ଲାଇଟ୍ ବାଗିର ସାଇନିଂ ଅଛେ। ଆଜିର ଦେଖୁନ୍ ଏକ୍ସକ୍ଲୁସିଭ। ଅନ୍ଧାରେ ବି ସାଇନ୍ ଆସବା ଏଇଟା। ଏଇଟା ସେ ରେଡିୟମ ଭାଇ ଚମକୁଛେ। ହଁ, ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ୟୁନିକ୍ ଅଛେ ତାର। ଏଇଟା ହଉଛେ ବ୍ଲାଉଜ। କଲର ଆଉ କମ୍ବିନେସନ ପୁରା କଣ୍ଟ୍ରାଷ୍ଟ ଅଛେ। ସେଲିବ୍ରିଟି ଚଏସ୍, ହିରୋଇନ ପିନ୍ଧା ଶାଢ଼ୀଟା। ହିରୋଇନ ପିନ୍ଧା ଶାଢ଼ୀ। ଦେଖୁନ୍ ଆପଣ, ଏଇଟା ଗଲା ଭିଡିଓରେ ବହୁତ ଡିମାଣ୍ଡ ଥିଲା ନା ଥାନ। ଇ ଶାଢ଼ୀଟା ଦେଖୁନ୍, ଆମର ଲାଇଭରେ ଦେଖା ହେଇଥିଲା। ହଁ। ସବୁ ଷ୍ଟକ୍ ଆଉଟ୍ ହେଇଯାଇଛେ, ଏଇଟା କେତେ ପିସ୍ ଅଛେ ଦେଖିଦେମା। ହଁ। ଆଉ ଧଡ଼ି ପୁରା ନୂଆ ଅଛେ। ଗୋଟେ ଅଲଗା ଅଲଗା ଧଡ଼ି କମ୍ ଅଛେ ଦେଖୁନ୍। ହଁ, କମ୍ ଧଡ଼ି ଯେନ୍ତା। 6500। ମାତ୍ର 6500 ଟଙ୍କା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ୟୁନିକ୍ କଲେକ୍ସନ। ଏଟା ବ୍ଲାଉଜ ପିସ୍ ରେ ଫିର୍ ୱାର୍କ ଅଛେ ଦେଖୁନ୍। ପ୍ରିମିୟମ ୱାର୍କ ଅଛେ। ଏଟା ହେଲା ତାର ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଶାଢ଼ୀଟା। ଏଟା ହେଲା ତାର 7000 ଟଙ୍କା। ଏଟା ଦେଖୁନ୍, ମାତ୍ର 7000 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ ସପ୍ତାହର ସବୁ ନୂଆ ନୂଆ କଲେକ୍ସନ। ଗଲା ଭିଡିଓରେ ଯେନ୍ତା ତମକୁ ଜୁହାର, ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ବି ଫେର୍ ପହଞ୍ଚି ଗଲିନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ। ଆଉ ତାଙ୍କରନ ତ ଜାଣିଥିବେ କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ମାନେ, ପାଟ ଶାଢ଼ୀ ମାନେ ମିଲି ଯାଏସି। ଆଉ ଗଲା ଭିଡିଓରେ ବି ଆମେ କୁହା ହେଇଥିଲା ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ ନେକ୍ସଟ ଭିଡିଓରେ ଆସବା ବୋଲି, ଆଉ ସେ କଲେକ୍ସନ ଆସି ବି ଗଲାନ। ଯେହେତୁ ଆଉ ନୂଆଖାଇ ବେଶୀ ଦିନ ନାଇନ, ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସବୁ ଶାଢ଼ୀ ଦେଖମା, ଖାସ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଆସିଲେ କିଛି ହିସାବର କଲେକ୍ସନ ଦେଖୁନ୍, ପାଟ ଶାଢ଼ୀର କଲେକ୍ସନଟା ଦେଖବାର୍ ଲାଗି ପାଏସି। ଏଟା ଆମେ ଅଛା ପାଟର କାଉଣ୍ଟର, ଆଉ ଗୁଟେ ବି ତାଙ୍କର ଏନ୍ତା କାଉଣ୍ଟର ଅଛେ, ସେ ଜାଗାନୁ କଟନ ଶାଢ଼ୀ ଥିସି। ହେଲେ ଆଜିର ଭିଡିଓରେ ଯେନ୍ଟା ଦେଖମା ଦେଖୁନ୍, ସବୁ ଏକ୍ସକ୍ଲୁସିଭ କଲେକ୍ସନ, ଭାଇରାଲ କଲେକ୍ସନ, ନୂଆ ନୂଆ କଲେକ୍ସନ, ଆଉ ବଜେଟର କଲେକ୍ସନ, ସବୁ ପ୍ରକାର କଲେକ୍ସନ ଥୋଇକି ରଖିଦେଇଛନ୍। ତ ଯାଉଁ ତାଙ୍କୁ ପାଇମା। ତ ନାନୀ, ଫେରକା ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ? ଆମର ଦୁକାନର ନାଁ ହଉଛେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ହଁ। ଆଉ ଏଇଟା ସମ୍ବଲପୁରର ସେଣ୍ଟ ଜନ୍ ସ୍କୁଲ ସାମ୍ନାରେ ଅଛି। ସରଲାକାନି। ଛକରେ ଅଛି। ସାମ୍ନାରେ ହିଁ ଅଛି। ହଁ। ଆଉ ଯଦି ବି ଯେନ୍ମାନେ ଆସୁଛନ୍, ଯଦି ରାସ୍ତାଘାଟ ଜାନି ନା ପାରଲେ, ତାଙ୍କର ନମ୍ବରରେ କଲ୍ କରବେ କି ନା ତ ଗୁଗଲରେ ସର୍ଚ୍ଚ କରିଦେଲେ ବି ତାଙ୍କର ଦୁକାନଟା ଆସିଯିବା। ହଁ। ତ ଏଇଟା ହେଲା, ଆଉ ଅନଲାଇନ ମଗାଲେ ବି ପଠଉଛନ୍ ନାଇଁ? ଅନଲାଇନ ବି ହେବା, ଅଫଲାଇନ ବି ହେବା। ଯେନ୍ସି ମାନେ ଆଉ ଗୁଗଲରେ ସର୍ଚ୍ଚ କଲେ ବି ଆମ ଲୋକେସନଟା ମିଲିଯିବା। ମିଲିଯିବା। ହ୍ୱାଟ୍ସଆପରେ ହାଇ ମେସେଜ କଲେ ବି ଲୋକେସନଟା କଲେ ବି ଅଟୋ ଲୋକେସନ ଯିବା। ପହଞ୍ଚି ଯିବା। ଆଉ ଯଦି ବି ଯେନ୍ମାନେ ଅନଲାଇନ ମଗାବେ ଚାହୁଁଛନ୍, ଯେନ୍ସି ଶାଢ଼ୀ ବି ପସନ୍ଦ ଲାଗଲା, ସ୍କ୍ରିନଶଟ କରବେ, ଉପରେ ଯେନ୍ ହ୍ୱାଟ୍ସଆପ ନମ୍ବର ଦିଆଯାଇଛେ, ସେନକେ ଫଟୋ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ପାରବେ। ହଁ। ତ ଏଟା ହେଲା ପ୍ରୋସେସ। ତ ଆଜିର ଭିଡିଓରେ କେ କେ କଲେକ୍ସନ ଦେଖମା? ଆଜିର ଭିଡିଓରେ ଅଛେ ପାଟରେ ୟୁନିକ୍ କଲେକ୍ସନ ଅଛେ। ପାଟରେ ୟୁନିକ୍ କଲେକ୍ସନ ଅଛେ। ହଁ। ଆଉ କଟନ ଶାଢ଼ୀ ମାନେ ବି ଅଛେ। ଆଉ ସମ୍ବଲପୁରୀ ଦେଖମା, ନୂଆଖାଇ ଯେହେତୁ ଆସୁଛେ ଆଗକେ। ସେଥିର କଲେକ୍ସନ ମାନେ ଦେଖମା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା। ଷ୍ଟାର୍ଟ କରମା, ତ ପହଲା କେନ୍ କଲେକ୍ସନ ଦେଖମା? ଏଟା କଟନରୁ ଷ୍ଟାର୍ଟ କରମା। ବହୁତ ହି ବଢ଼ିଆ ଅଛେ। ଦେଖୁନ୍, ଏଟା ଦେଖୁନ୍, ଟେରାକୋଟାରେ ଅଛେ, ରେଡ୍‌ରେ ମେହେନ୍ଦି କଲର କମ୍ବିନେସନ। 3000 ଟଙ୍କା ଆସବା। ମାତ୍ର 3000 ଟଙ୍କା। ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, ପହଲା ଭିଡିଓ, ପହଲା କଲେକ୍ସନ ଦେଖୁନ୍, ଆପଣମାନେ ଚମକି ପଡ଼ବେ। ଏଟା ଦେଖୁନ୍, ନୂଆଖାଇର ସ୍ପେଶାଲ ଭିଡିଓ ହେ। ତାରପରେ ଦେଖମା। 3100। ଏଟା ବି ଦେଖୁନ୍, ମାତ୍ର 3100 ଟଙ୍କା। ଏଟା ଦେଖୁନ୍ ଆଁଚଲ, ଏଟା ହେଲା ବ୍ଲାଉଜ ପିସ୍, ଏ ବ୍ଲାଉଜ ପିସ୍, ଏଟା ତାର ବଡିଟା। ଏତି ବ୍ଲାଉଜ ପିସ୍ ନା ଆସେ ନାଇଁ? ନାଇଁ ଆସେ। ତାରପରେ ଦେଖମା। ଏଟା ଶାଢ଼ୀର କ୍ୱାଲିଟି ପୁରା ମାନେ ଭଲ୍ ରହେବା। ଭଲ୍ ରହେବା। ପ୍ରାଇସ୍‌କେ ଚାହିଁଲା ବେଲେ ବେଷ୍ଟ କ୍ୱାଲିଟି ରହେବା। ୱିଦାଉଟ୍ ବ୍ଲାଉଜରେ ଅଛି। ୱିଦାଉଟ୍ ବ୍ଲାଉଜ ପିସ୍। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବଡିଟା ଦେଖୁନ୍। ମାତ୍ର ଏଟା କେତେ କହିଲେ କି? ଏଟା ବି 3100 ଟଙ୍କା। 3100 ଟଙ୍କା ପଡ଼ବା। ଏଟା ଦେଖୁନ୍, ମାନେ ଧଡ଼ି ଦେଖୁନ୍ କେନ୍ତା ପାଖୁ। ପୁରା ଫିନିସିଂ ଟିକେ ଦେଖୁନ୍। ପୁରା ଫିନିସିଂ ଅଛି। 7-8 ଟଙ୍କା ଯେନ୍ତା ଶାଢ଼ୀ ମାନେ ଫିନିସିଂ ରହୁଛି, ହେନ୍ତା ଫିନିସିଂ ରହୁଛି। ଧଡ଼ି ଆଉ ବଡି ପୁରା, ଆଁଚଲ ଦେଖୁନ୍ କେତେ ସୁନ୍ଦର। କେତେ ସୁନ୍ଦର ଅଛି ଦେଖୁନ୍, ଏଟା ଆଁଚଲ। ଏଟା ହେଲା ତାର 3200 ଟଙ୍କା। ମାତ୍ର 3200 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାପରେ ଦେଖମା। ଏଟା ଦେଖମା, 2900 ଟଙ୍କା ପଡ଼ବା। 2900। ଦେଖୁନ୍, ଲାଇଟ୍ କଲର ଅଛେ। ଏଟା ଦେଖୁନ୍ ଆଁଚଲ। ଆଉ ଏଟା ହେଲା ତାର ବଡି ଦେଖୁନ୍, ମାତ୍ର 2900 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ବଢ଼ିଆ କଲେକ୍ସନଟେ, ଲାଇଟ୍ କଲର ଉପରେ ଅଛେ, ରେଡ୍ କଲର କମ୍ବିନେସନରେ ଅଛେ। ଆଉ ଯଦି ବି ଯେନ୍ମାନେ ଏଇ ଶାଢ଼ୀ ମାନେ ନେବାର୍ ଲାଗି ଚାହୁଁଛନ୍, ଅନଲାଇନରେ ତ ମଗେଇ ପାରବେ। ଆଉ ଯଦି ବି ତାଙ୍କର ଦୁକାନକେ ଆଉଛନ୍ ଘିନି, ସ୍କ୍ରିନଶଟ ଧରିକି ଆସବେ ଚଏସ୍ କରବାର୍ ଲାଗି, ଆପଣଙ୍କୁ ଟାଇମ୍ ବି ନା ଲାଗେ। ଏଟା ଦେଖୁନ୍ ଆଁଚଲ। ଏଟା ହେଲା ତାର ବଡି। ବଡି ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନଟା ବି। ଆପଣ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଏଇଟା ଗୋଟେ ଦେଖମା, 3100 ଟଙ୍କା ପଡ଼ବା। ମାତ୍ର 3100 ଟଙ୍କାରେ ଦେଖୁନ୍, ବହୁତ ହି ଟ୍ରେଣ୍ଡିଂରେ ଅଛି ଏ କଲେକ୍ସନଟା। ଆଉ ବଡି ଦେଖୁନ୍, ମାତ୍ର 3100 ଟଙ୍କାରେ ଦେଖୁନ୍, ବହୁତ ହି ବଢ଼ିଆ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ଆଉ ଇହାନି ବଜେଟ୍ର ଶାଢ଼ୀ ବହୁତ ହି ଚଲୁଛେ, ବହୁତ ହି ଅର୍ଡର କରୁଛନ୍ ଅନଲାଇନ୍, ସେଥିର୍ଲାଗି ଦେଖୁନ୍ ଆପଣଙ୍କର ଲାଗି ସ୍ପେଶାଲ ନେଇକରି ଏଇ ଯୋଉ କଲେକ୍ସନଟା। ଏଇଟା ଦେଖୁନ୍, ଡବଲ ବର୍ଡରରେ ଅଛି, 3200 ଟଙ୍କା। ମାତ୍ର 3200 ଟଙ୍କାରେ ଦେଖୁନ୍ ଡବଲ ବର୍ଡର। ଡବଲ ବର୍ଡର ସମ୍ବଲପୁରୀ ଶାଢ଼ୀ ଦେଖୁନ୍, ମାତ୍ର 3200 ଟଙ୍କାରେ। ଦେଖିଲେ ଆଁଚଲ, ଏଇଟା ହେଲା ତାର ବଡି। ବଡି ଦେଖୁନ୍, ମାତ୍ର 3200 ଟଙ୍କାରେ ଦେଖୁନ୍ ଡବଲ ବର୍ଡର। ତାପରେ ଦେଖମା, ସପ୍ଟା ବାଲା ଆସିଗଲା। ଦେଖୁନ୍, ଏଇଟା ମିଲନର ଡିଜାଇନ। 4800 ଟଙ୍କା। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 4800 ଟଙ୍କାରେ। ଦେଖୁନ୍, ଏଇଟା ହେଲା ଆଁଚଲ, ଏଇଟା ହେଲା ତାର ବଡି। ଦେଖୁନ୍, ମାତ୍ର 4800 ଟଙ୍କାରେ ଦେଖୁନ୍, କେତେ ସୁନ୍ଦର କଲେକ୍ସନ ଦେଖୁନ୍, ଆପଣମାନେ ନେଇପାରବେ। ରେଟ୍ ଶୁଣୁନ୍, କେତେ ଶସ୍ତା ପଡୁଛି। ତାରପରେ ଦେଖମା। ଏଇଟା ହଉଛେ ଡିଜାଇନ ନା କେନା କି? ହଁ, ତେଲିଆ ରୁମାଲ ଗେଞ୍ଜେ। ହଁ, ତେଲିଆ ରୁମାଲ ଅଛି। ଏଇଟା ଦେଖୁନ୍ ଆଁଚଲ। 6500। ମାତ୍ର 6500ରେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଡିଜାଇନଟେ ଦେଖୁନ୍, ଲାଇଟ୍ ଆଉ ଆମର ରେଡ୍ କଲର କମ୍ବିନେସନରେ ଅଛେ। ଏଇଟା ଦେଖୁନ୍, ସପ୍ଟାର ବକ୍ସ ଭିତରେ ଅଛେ, ଦେଖୁନ୍ ସପ୍ଟା। ଏଇଟା ବି ସପ୍ଟା ପ୍ୟାଟର୍ନରେ ଅଛି, କଲର କମ୍ବିନେସନ। ଆଉ ଧଡ଼ି ପୁରା ନୂଆ ଅଛି। ଗୋଟେ ଅଲଗା ଅଲଗା ଧଡ଼ି କମ୍ ଅଛି ଦେଖୁନ୍। ହଁ, କମ୍ ଧଡ଼ି ଏନ୍ତା। 6500। ମାତ୍ର 6500 ଟଙ୍କା। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ୟୁନିକ୍ କଲେକ୍ସନ। ଆର୍ ରେଟ୍ ବି ପୁରା ଶସ୍ତା ଅଛେ। ତାରପରେ ଦେଖମା। ଏଇଟା ଦେଖମା ରାମା ଗ୍ରୀନରେ ରେଡ୍ କଲର କମ୍ବିନେସନ। ଏଇଟା ହଉଛେ ଆଁଚଲ। 6500। ଏଇ ଦେଖୁନ୍, ମାତ୍ର 6500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ, କେତେ ବଢ଼ିଆ ସୁନ୍ଦର କଲେକ୍ସନଟେ। ଆର୍ ଯଦି ବି ଯେନ୍ସି ଶାଢ଼ୀର ରେଟ୍ ନାଇଁ କୁହା ହୁଏ, ଆପଣମାନେ ଫୋନ୍ କରିକି ପଚରି ପାରବେ। ତାରପରେ ଦେଖମା, ଏଇଟା ବି ସପ୍ଟାର ଡିଜାଇନ ଅଛେ, ଡବଲ ବର୍ଡର। 8500 ଟଙ୍କା। କେଡେ ବୋଇତ ଦେଖୁନ୍ ଆଁଚଲରେ। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ପୁରା ହାଇ କ୍ୱାଲିଟିର ଶାଢ଼ୀ ଦେଖୁନ୍, ମାତ୍ର 8500 ଟଙ୍କା ଦେଖୁନ୍। ସବୁ କିସମର କାମ ହେଇଛେ, ସପ୍ଟାର କାମ ହେଇଛେ ଦେଖୁନ୍, ମାଛ ଧଡ଼ି ଅଛେ, ଆର୍ ଏଇଟା ଦେଖୁନ୍, ବାନ୍ଧର ବି କେତେ ବଢ଼ିଆ କାମ ହେଇଛେ ଦେଖୁନ୍। ତାରପରେ ଦେଖମା। ଏଇଟା ବି ଦେଖୁନ୍, ଏଇଟା ଦେଖୁନ୍ ଆଁଚଲ। ଆଁଚଲ। 6800 ଟଙ୍କା। ମାତ୍ର? 6800। କେତେ ସୁନ୍ଦର ଅଛେ ଶାଢ଼ୀ ଦେଖୁନ୍, ମାତ୍ର 6800 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଦେଖୁନ୍, ପ୍ରିମିୟମ କ୍ୱାଲିଟିର ଶାଢ଼ୀ ବି ପୁରା ଶସ୍ତା ଦାମରେ। ତାରପରେ ଦେଖମା, ଏଇଟା ଦେଖୁନ୍, ସପ୍ଟାର ଡିଜାଇନ ଅଛେ। ଏଇଟା ଦେଖୁନ୍ ଆଁଚଲ, ବହୁତ ହି ବଢ଼ିଆ ଲାଗୁଛେ। ଏଇଟା ହେଲା ତାର ଆସବା 7000 ଟଙ୍କା। ଏଇଟା ଦେଖୁନ୍, ମାତ୍ର 7000 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ ସପ୍ଟାର ସବୁ ନୂଆ ନୂଆ କଲେକ୍ସନ। ଗଲା ଭିଡ଼ିଓରେ ଯେନ୍ଟା କୁହାହେଇଥିଲା, ଦେଖୁନ୍, ଆପଣଙ୍କର ଲାଗି ସ୍ପେଶାଲ ନୂଆଖାଇର ବେଷ୍ଟ ଟୁ ବେଷ୍ଟ କଲେକ୍ସନ ଆସିଗଲାନ। ଏଇଟା ଦେଖମା, ସପ୍ଟା ପ୍ୟାଟର୍ନରେ ଅଛି। ଏଇଟା ହଉଛେ ଆଁଚଲ। ବ୍ଲାଉଜ ବି ଆସବା। ବ୍ଲାଉଜ ପିସ୍ ବି ଆସିଯିବା। ଆର୍ ଧଡ଼ିଟା ନୂଆ ଅଛି। 8500। ମାତ୍ର 8500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଦେଖୁନ୍, ପାଟ ଧଡ଼ିରେ ଅଛେ, ଦେଖୁନ୍, ଆପଣମାନେ ନେଇପାରବେ। କେତେ ବଢ଼ିଆ ଦେଖୁନ୍, ମିଲନର ଡିଜାଇନ ଅଛେ। ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଏଥିରେ ବି ବ୍ଲାଉଜ ଆସବା। ଏ ଦେଖୁନ୍ ଆଁଚଲ। 8500। ମାତ୍ର 8500 ୱିଥ୍ ବ୍ଲାଉଜ ପିସ୍। ଏଇଟା ଦେଖୁନ୍, ଇ ସପ୍ଟା ଡିଜାଇନରେ ବ୍ଲାଉଜ ନା ଅଛି ଦେଖୁନ୍। ଆର୍ ରେଟ୍ ଶୁଣୁନ୍, ଯେନ୍ କାମ ହେଇଛେ, ବହୁତ ହି ଶସ୍ତା ଅଛେ। ତାରପରେ ଦେଖମା, ଏନ୍ତା ପ୍ରିମିୟମ କଲେକ୍ସନ ମାନେ ଭରି ଯେ ତାକରନୁ ଆପଣ ଭିଡ଼ିଓରେ ଶୋ ବି କରା ନା ହୁଏ। ଆମେ ତ ଇହାନି ସେ ଦେଖଉଥିଲେ କି ଦେଖୁଥିଲୁ, ଯେନ୍ କଲେକ୍ସନ ଅଛେ, ଆପଣ ଘିନବାର ମନ ନାଇଁ ଥିଲେ ବି ଘିନି ଯିବେ, ହେନ୍ତା କଲେକ୍ସନ ଅଛେ ସେଟା। ଏଟା ହଉଛେ 8000 ଟଙ୍କା। ଏଟା ଦେଖୁନ୍ ଆଁଚଲ। ବ୍ଲାଉଜ ୱାର୍କ ବି ଆସବା। ବ୍ଲାଉଜ ପିସ୍ ମାତ୍ର 8000 ଟଙ୍କା। ଆର୍ ବଡିରେ ଦେଖୁନ୍ କେତେ ସୁନ୍ଦର ଦିଶୁଛେ ଦେଖୁନ୍, 10 ଇଞ୍ଚି ଧଡ଼ିରେ ଅଛେ ମାତ୍ର 8000 ଟଙ୍କାରେ। ଦୀପ ଶାଢ଼ୀ, 10 ଇଞ୍ଚିରେ ବି ଦୀପ ଶାଢ଼ୀ ଆସିଗଲା ଦେଖୁନ୍ ଏଟା। ଏଟା ହଉଛେ ଏଇଟା ଦେଖୁନ୍ ଆଁଚଲ। ଆଁଚଲ। ଏଟା ବ୍ଲାଉଜ। ଏଇଟା ତାର ବ୍ଲାଉଜ ପିସ୍। 7700 ଟଙ୍କା। ମାତ୍ର 7700 ଟଙ୍କାରେ ଦେଖୁନ୍ ଦୀପ ବାଲା ଶାଢ଼ୀ। ଇହାଦେ ଆସିଗଲା ଟ୍ରିପଲ ବର୍ଡର ସପ୍ଟା। ଟ୍ରିପଲ ସପ୍ଟା। ଛଅ ଧଡ଼ିରେ ଅଛେ ଦେଖୁନ୍। 9500 ଟଙ୍କା। 9500। ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ମାତ୍ର 9500। ଦେଖୁନ୍, ଟ୍ରିପଲ ସପ୍ଟା ଛଅ ଧଡ଼ିରେ ଅଛେ ଦେଖୁନ୍, ସବୁ ହାଇ କ୍ୱାଲିଟିର ସପ୍ଟା, ହାଇ କ୍ୱାଲିଟିର ଶାଢ଼ୀ, best collection, best Sambalpuri handloom collection, Nuakhai special. ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ତାପରେ ଦେଖମା, ଏ ଦେଖୁନ୍ ଆଁଚଲ। 8500। ଆଉ ବଡି ଦେଖୁନ୍, ମାତ୍ର 8500। ଦେଖୁନ୍, ଲହରିଆ ସପ୍ଟା। ଡବଲ ଧଡ଼ିରେ ଅଛେ, 8500। ଦେଖୁନ୍, କ୍ୱାଲିଟି ଦେଖୁନ୍, ଆଜିର ଶାଢ଼ୀ ତାର ମାନେ ନୂଆଖାଇ ତିହାରର ଶାଢ଼ୀ ହିଁ ଏ ସବୁ। ଦେଖୁନ୍, ଯେନ୍ଟା ଦେଖିବେ ସେଟା ହିଁ ଘିନବାର ମନ ଲାଗ୍ବା। ଏତ୍କି ସୁନ୍ଦର ସୁନ୍ଦର କଲେକ୍ସନ। ଏଟା ଦେଖୁନ୍, ବଛା ବଛା ଗୁଟେ ସପ୍ଟା ଅଛେ, ହାର୍ଟ ଭିତରେ ଟେରାକୋଟା ଡିଜାଇନ। ଟେରାକୋଟା ଦେଖୁନ୍, ତାର ହାର୍ଟ ଭିତରେ ବି ଟେରାକୋଟା। ଆଉ କଲର ବି ଟିକେ ନୂଆ ଅଛେ। ନୂଆ ଅଛେ କଲର। ଏଟା ଦେଖୁନ୍ ଆଞ୍ଚଲ। 8500। ଏଟା ଦେଖୁନ୍, ମାତ୍ର 8500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଟେରାକୋଟାର ଡିଜାଇନରେ ଅଛେ, ଆପଣମାନେ ନେଇପାରବେ ଇ କଲେକ୍ସନ ମାନେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାପରେ ଦେଖମା। ଏଟା ଦେଖମା, ସୁମତି କଲରରେ ପିଙ୍କ କଲର ମାନେ ବର୍ଡର ଅଛେ। ଏଟା ବି ଅନକମନ କଲର ହେ। 8500। ଏଟା ବି ଦେଖୁନ୍, 8500 ଟଙ୍କା। ଏଟା ଦେଖୁନ୍ ଆଞ୍ଚଲ। ଏଟା ହଉଛେ ବଡି। ଏଇଟା ତାର ବଡିଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଡବଲ ବର୍ଡର ଭିତରେ ଦେଖୁନ୍, ସପ୍ଟା ଅଛେ, 8500 ଦେଖୁନ୍। ଏଟା ଦେଖୁନ୍, ହାଫ ହାଫରେ ଅଛେ, ଡବଲ କଲର, ଡବଲ ସପ୍ଟା। ଏଟା ଦେଖମା, 8300 ଟଙ୍କା। ଏଟା ଦେଖୁନ୍ ଆଞ୍ଚଲ। ଦୁଇ ଲାଇନ ସପ୍ଟା ଅଛେ। ଦେଖୁନ୍, ମାତ୍ର 8300 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଏଟା ବି ବହୁତ ହି ବଢ଼ିଆ ପ୍ରିମିୟମ କ୍ୱାଲିଟିର ଶାଢ଼ୀ। ତାପରେ ଦେଖମା, ଏଟା ବି ହାଫ ହାଫରେ ଅଛେ। ଏଟା ବି ଦେଖୁନ୍ ଆଞ୍ଚଲ। ଅରେଞ୍ଜ କଲରରେ ରେଡ୍ କଲର କମ୍ବିନେସନ ଅଛେ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। 8500। 8500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ଏଇ କଲେକ୍ସନ। ତାପରେ ଦେଖମା, ଆଇରର ଦେଖୁନ୍, ସବୁ ଶାଢ଼ୀ, ସବୁ ସିଲେକ୍ଟିଭ ଶାଢ଼ୀ ମାନେ, କଟନ ଶାଢ଼ୀ ମାନେ ଦେଖୁନ୍, କେତେ ବଢ଼ିଆ। 7200। ଡବଲ ସପ୍ଟା ଥାଇକରି। ଦେଖୁନ୍ ଆଞ୍ଚଲ, ଏଟା ବି ପାଟ ଧଡ଼ି, ମାଛ ଧଡ଼ିରେ ଅଛେ, 7200 ନାଇଁ? ହଁ। ପୁରା ହୋଲସେଲ ପ୍ରାଇସ୍ ଦେଖୁନ୍, ମାତ୍ର 7200 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ର। କ୍ୱାଲିଟି ଦେଖୁନ୍, ସବୁ ଶାଢ଼ୀର ହାଇ କ୍ୱାଲିଟିର ଶାଢ଼ୀ, ଆପଣମାନେ ଯେନ୍ଟା ଦେଖିବେ ସେଟା ହିଁ ପସନ୍ଦ ଲାଗିବା। ତାପରେ ଦେଖମା, ଏଟା ଦେଖୁନ୍ ଆଞ୍ଚଲ। ତାର ବ୍ଲାଉଜଟା ବି ଏନ୍ତା ସପ୍ଟା ହେଇକିରି। ବ୍ଲାଉଜରେ ବି ସପ୍ଟା ଆସବା, ଦେଖୁନ୍ ଧଡ଼ି ସପ୍ଟା। 7200। ଏଟା ବି ଦେଖୁନ୍, ମାତ୍ର 7200। ସାଇନିଂ ଦେଖୁନ୍ ଶାଢ଼ୀର, ପୁରା ପାଟ ବାଇ ଚମକୁଛି ଶାଢ଼ୀ। ସବୁ ବଛା ବଛା ସ୍ପେଶାଲ କଲେକ୍ସନ, ଏକ୍ସକ୍ଲୁସିଭ କଲେକ୍ସନ ଆପଣମାନେ ନେଇପାରବେ। ତାରପରେ ଦେଖୁନ୍, ଇ ଶାଢ଼ୀ ତ ମୁଇଁ ଫାର୍ଷ୍ଟ ଟାଇମ୍ ଦେଖୁଛେଁ ଏନ୍ତା ଟାଇପ୍ର ସପ୍ଟା। ଗୁଲାପ ଫୁଲର ଡିଜାଇନ ଅଛେ। ବଡି ସାରା ମାନେ ରୋଜ ପ୍ୟାଟର୍ନ ଅଛେ। ଏଟା ଦେଖୁନ୍। ଏଟା ବ୍ଲାଉଜ। 8300। ଏଟା ବି ଦେଖୁନ୍, ମାତ୍ର 8300। ଯେନ୍ କାମ ଦେଇଛେ, ସେଥିର୍ ବେଲେ ଦେଖୁନ୍, ମାତ୍ର ବଲବାର ପଡ଼ବା। ଏନ୍ତା ଏନ୍ତା ଏକ୍ସକ୍ଲୁସିଭ କଲେକ୍ସନ ଆପଣମାନେ ତାଙ୍କନୁ ହିଁ, ଦୁକାନରୁ ହିଁ ଆପଣମାନେ ପାଇପାରବେ, ଯେନ୍ଟା କି ଅଛେ ସମ୍ବଲପୁରରେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଏଟା ଦେଖମା, ଲୋଟସ୍ ଡିଜାଇନରେ ଅଛେ ସପ୍ଟା ପ୍ୟାଟର୍ନ। ଆଉ କେଡ଼େ ସପ୍ଟା ଡିଜାଇନ ଅଛେ ଦେଖୁନ୍, 10 ଇଞ୍ଚି ଧଡ଼ିନୁ ବି ଜିତି ଯିବା। ଏଟା ଆଞ୍ଚଲ, ଏଟା 12 ଇଞ୍ଚି ହେଇଯିବା। ଏଟା ବି ଆସବା 8300। 8300 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ ଏଇ କଲେକ୍ସନଟା। ବହୁତ ହି ସୁନ୍ଦର ସୁନ୍ଦର କଲେକ୍ସନ, ବହୁତ ହି ବଢ଼ିଆ ଡିଜାଇନର କଲେକ୍ସନ ଦେଖା ଯାଉଛି। ଆପଣମାନେ ଯଦି ନେବାର୍ ଲାଗି ଚାହୁଁଛନ୍, ଯଦି ଆପଣ ଭଲସେ ଦେଖି ନା ପାରଲେ ବି, ତାର ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଲିଯିବା। 9500। ଡବଲ ସପ୍ଟା ଦେଖୁନ୍, ଡବଲ ଲହରିଆ ସପ୍ଟା ପ୍ଲସ୍ ଡବଲ ଚେସପଟି ସପ୍ଟା ଅଛେ। ଦେଖୁନ୍, ଚାର ଲାଇନ ସପ୍ଟା ଅଛେ, 9500 ଟଙ୍କାରେ ଦେଖୁନ୍। ଏଟା ହଉଛେ ଆଞ୍ଚଲ। ଏଟା ଆଞ୍ଚଲ। ଏଟା ବ୍ଲାଉଜ ପିସ୍‌ରେ ଫିର ୱାର୍କ ଅଛେ ଦେଖୁନ୍। ପ୍ରିମିୟମ ୱାର୍କ ଅଛେ। ଏଟା ହେଲା ତାର ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଶାଢ଼ୀଟା। 9500। 9500 ଟଙ୍କା। ତାପରେ ଦେଖମା, ଏଇଟା ବି ଦେଖୁନ୍। ଏଟା ଗୋଟେ ବହୁତ ବଢ଼ିଆ ସୁନ୍ଦର କଲେକ୍ସନ। ଟ୍ରିପଲ ସପ୍ଟା। ଏଟା ହିଡେନ୍ ରହବା ଇତାର ପ୍ରାଇସଟା। ଯେ ଫୋନ କରି ପଚରାବା, ସେ ତାକୁ କୁହାଯିବା। ଏଟା ଦେଖୁନ୍, ଆଞ୍ଚଲଟା କଲସ ଡିଜାଇନ ଅଛେ। ଏଟା ହେଲା ତାର ବ୍ଲାଉଜ ପିସ୍। ଏଟା ହେଲା ତାର ବଡି ଦେଖୁନ୍। କେତେ ପ୍ରିମିୟମ, କେତେ ୟୁନିକ୍, କେତେ ଖାସ୍ ଡିଜାଇନଟେ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ଯେନ୍ ମାନେ ତାର ପ୍ରାଇସ୍ ଜାନବାର ଲାଗି ତାଙ୍କୁ ଫୋନ କରିକି ପଚରି ପାରବେ, କି ସ୍କ୍ରିନଶଟ କରି ହ୍ୱାଟ୍ସଆପରେ ପଚରି ପାରବେ, ଆପଣଙ୍କୁ କହି ଦିଆହେବା। ଏଟା ତ କଟନ ଶାଢ଼ୀ ତ ଆଉ ବି କେତେ କେତେ ଅଛେ, ଲେକିନ୍ ଆପଣଙ୍କୁ ଖାଲି ଆଇଡିଆ ଦେବାର ଲାଗି କେତେଟା ଦେଖା ହେଲା କଲେକ୍ସନ। ଆଉ ବି ଯଦି ଦେଖବାର ଲାଗି ଚାହୁଁଛନ୍, ତାଙ୍କ ଦୁକାନକେ ଆବାର ପଡ଼ବା। ତାରପରେ ଆମେ ଦେଖମା ବାପ୍ତା କଲେକ୍ସନ। ବାପ୍ତା ପାଟ, ବାପ୍ତାର କଲେକ୍ସନ ଦେଖୁନ୍। ଏଟା ବି ଦେଖୁନ୍, ଆପଣଙ୍କୁ ସାମ୍ପଲ ବେସିସରେ ଦେଖା ହେବା କିଛିଟା। ସବୁ ଶାଢ଼ୀର ହ୍ୟୁଜ୍ ଷ୍ଟକ୍ ଅଛେ, ଆପଣମାନେ ତାଙ୍କ ଦୁକାନକେ ଆବାର ପଡ଼ବା। 6200। ମାତ୍ର 6200ରେ ଦେଖୁନ୍, ଡବଲ ବର୍ଡର ବାପ୍ତା ପାଟ, କଟନ ପାଟ। ତାରପରେ ଦେଖମା ଏଟା। ଏଟା ବି 6200। ମାଛର ଡିଜାଇନ ଅଛେ, ଏଟା ବି ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ, ଏଟା ତାର ବ୍ଲାଉଜ ପିସ୍, ଏଟା ବି ଦେଖୁନ୍ ମାତ୍ର 6200 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଫିଶର ଡିଜାଇନଟେ ଅଛେ। ତାରପରେ ଦେଖମା ମା ପୁଅ ଡିଜାଇନ। ମା ଶାଢ଼ୀ। ମା ଶାଢ଼ୀ। ଏଟା ହଉଛେ ଆଞ୍ଚଲ। ତିନଟା ଭାଷାରେ ଦେଖୁନ୍ ମା ଲେଖା ହେଇଛେ। ଆଉ ବଡି ଦେଖୁନ୍ କେତେ ସୁନ୍ଦର ଦିଶୁଛେ ଦେଖୁନ୍, ପୁରା କେନ୍ତା କନସେପ୍ଟ ବନା ହେଇଛେ ଦେଖୁନ୍। ମା ଶାଢ଼ୀ ଆପଣମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ଏକ୍ସକ୍ଲୁସିଭ। ଏଟା କଟନ ପାଟରେ ଆଭେଲେବଲ୍ ଅଛେ। ଏଟା ପ୍ରାଇସ୍? 8300। 8300 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ଏଲିଫେଣ୍ଟ ପ୍ୟାଟର୍ନରେ ଅଛି। ଏଲିଫେଣ୍ଟ ଶାଢ଼ୀ ଦେଖୁନ୍। କେତେ ଆପଣମାନେ ଚଢ଼େଇ ଶାଢ଼ୀ ଦେଖିଥିବେ, ଏଟା ଦେଖୁନ୍, ଇଏ କାଣା, ଏଲିଫେଣ୍ଟ ଶାଢ଼ୀ। ଏଟା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍ କେତେ ବଢ଼ିଆ ଏଲିଫେଣ୍ଟର ଶାଢ଼ୀ। ଦେଖୁନ୍ କେତେ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଦେଖୁନ୍, ଆପଣମାନେ ତାଙ୍କର ଦୁକାନେ ହିଁ ଆପଣମାନେ ଦେଖବାର୍ ଲାଗି ପାଇବେ, ଏକ୍ସକ୍ଲୁସିଭ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରେ। ତାରପରେ ଦେଖୁନ୍ ଡବଲ ବର୍ଡର। 6200। ମାତ୍ର 6200 ଟଙ୍କାରେ। ଦେଖୁନ୍ ଶାଢ଼ୀର କ୍ୱାଲିଟି କେତେ ସୁନ୍ଦର ହେଇଛେ। ଦେଖୁନ୍ ଡବଲ ବର୍ଡରର ଶାଢ଼ୀ ମାତ୍ର 6200ରେ, କଟନ ପାଟ ଶାଢ଼ୀ, ଆର୍ ଡିଜାଇନ ବି ହେଭି ଅଛେ। ପୁରା ହୋଲସେଲ ରେଟ୍ରେ ଆପଣମାନେ ଦେଖୁନ୍ ଏଟା ନେଇପାରବେ ତାଙ୍କର ଦୁକାନରୁ। ତାପରେ ଦେଖମା। ଏଟା 6700 ଟଙ୍କା। ନବକୋଟି ପ୍ୟାଟର୍ନରେ ଅଛେ। ଦେଖୁନ୍ ଏଟା ଆଁଚଲ। ଆର୍ ସେଲ୍ଫ କଲରରେ ଅଛେ। ଦେଖୁନ୍ 6700 ଟଙ୍କା। ଦେଖୁନ୍ କେତେ ବଢ଼ିଆ ନବକୋଟିର ଦେଖୁନ୍ ଡବଲ ବର୍ଡର ଶାଢ଼ୀ। ଦେଖୁନ୍ ଆପଣମାନେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ନେଇପାରବେ। ଏଟା ଆପଣମାନେ ଅନଲାଇନ୍ ବି ମଗେଇ ପାରବେ କି ତାଙ୍କର ଦୁକାନକେ ଏବେ ଆସିକି ନେଇପାରବେ। ବହୁତ ହି ସୁନ୍ଦର ସୁନ୍ଦର କଲେକ୍ସନ, ବହୁତ ହି ଶସ୍ତା ପ୍ରାଇସରେ। ଦେଖୁନ୍ ଆପଣମାନେ ଶାଢ଼ୀ ଘିନବାର୍ ଲାଗି ଚାହୁଁଛନ୍ ବେଲେ ଇନକେ ଆସୁନ୍। ଇନ ଯେନ୍ ଭେରାଇଟି ଶାଢ଼ୀ ମିଲସି, ଯେତ୍କି ସାରା ରେଞ୍ଜ ଦେଖବାର୍ ଲାଗି ମିଲସି, ଆପଣମାନେ କାହିଁ ହିଁ ଦେଖବାର୍ ଲାଗି ନା ପାନ୍। ଏଟା ଦେଖୁନ୍, ତାରପରେ ଏଟା ଗୁଟେ 7500। 10 ଇଞ୍ଚି ମାଛ ଧଡ଼ି, 7500 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ଏଟା ତ ଥିଲା କଟନ ପାଟର କଲେକ୍ସନ। ତାରପରେ ଆମେ ଦେଖମା ମିକ୍ସ ପାଟ, ପିଓର ପାଟ, ହାଫ ଟିସୁ, ସବୁ ପ୍ରକାର କଲେକ୍ସନ କିଛି କିଛି ଦେଖମା। ତାରପରେ ଦେଖମା। ମିକ୍ସ ଦେଖମା। ଏବେ ଦେଖମା, ମିକ୍ସରେ ଦେଖମା, ଲିମିଟେଡ କଲେକ୍ସନ ଦେଖାମା। ଖାଲି ଏଥିରେ ଯେନ୍ଟା ୟୁନିକ୍ ପିସ୍ ଆସିଛେ, ସେଟା ଦେଖା ହଉଛି। ଫେସ୍ ଶାଢ଼ୀ। ହଁ। ଏ ଦେଖୁନ୍ ଆଁଚଲ। ଏଟା ହଉଛେ ଆଁଚଲ। ଆର ଏଟା ହଉଛେ ବ୍ଲାଉଜ। ବ୍ଲାଉଜ ଅଛେ। ଏଟା ତାର ବଡି। ଏଟା ତାର ବଡିଟା ମିକ୍ସ ଆସବା ନାଇଁ? ହଁ। 10,000 ଟଙ୍କା ଅଛି। 10,000 ଟଙ୍କା। ତାରପରେ ଦେଖମା। ସେ ଯାହା ଦେଖୁଛେ। ଏଟା ଦେଖୁନ୍, ଏଟା ଗଲା ସୁମତି କଲର, ତାରପରେ ଏଟା ଗ୍ରୀନ କଲର, ଏଟା ବି ଫେସ୍ ଡିଜାଇନ ନେ? ହଁ। ଏଟା ଦେଖୁନ୍ ଆଁଚଲ। ହଁ, ଆଁଚଲ। ଏଟା ହେଲା ତାର ବ୍ଲାଉଜ ପିସ୍। ଏଟା ହେଲା ତାର ବଡି। ଦେଖୁନ୍, ଫେସ୍ ଡିଜାଇନର ଶାଢ଼ୀ ଆପଣମାନେ ଦେଖିଥିବେ, ପାଟରେ ଦେଖିଥିବେ, ଫୁଲ ଟିସୁରେ କି ହାଫ ଟିସୁରେ ବି ଦେଖିଥିବେ। ହେଲେ ଦେଖୁନ୍, ଏଟା ମିକ୍ସ ପାଟରେ ଆସିଗଲା ନା, ପିନ୍ଧିଦେବେ ବେଲେ ପୁରା ଅରିଜିନାଲ ବାଗି ଲାଗ୍ବା। ତାରପରେ ଦେଖମା, ଟେରାକୋଟା ଡିଜାଇନରେ ଅଛେ, ପ୍ଲେନ୍ ଉପରେ ଅଛେ। ଦେଖୁନ୍, ସେଲ୍ଫ କଲରରେ ଅଛେ। ଏଟା ଦେଖୁନ୍ ଆଁଚଲ। ଇହାଦେ ସେଲ୍ଫ କଲର ଡିମାଣ୍ଡରେ ଅଛି। ବହୁତ ଡିମାଣ୍ଡରେ ରହୁଛେ। ହଁ। ଏଟା ହଉଛେ ତାର ବ୍ଲାଉଜ। ବ୍ଲାଉଜ। ଏଟା ହେଲା ତାର ବଡି। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। 8500। ମାତ୍ର 8500 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ତାରପରେ ଦେଖମା। ଏଟା ଗୁଟେ କଲରରେ ଆସଲେ ମାନେ ରଙ୍ଗ ଭରା କାମ ନା ହେଲେ ରେଟ କମି ଯାଏସି। ଏଟା ଯେହେତୁ ଭିତରେ ଘୁର୍ଣ୍ଣି କାମ ଅଛେ ବେଲେ ତାର ପ୍ରାଇସ୍ ଟିକେ ଅଧିକା ରହେବା ତାକର ନୁ। ଦେଖୁନ୍, ରଙ୍ଗ ଭରା ହେଇଛେ ଦେଖୁନ୍। 8500। 8500 ଟଙ୍କା ଦେଖୁନ୍ ଆପଣମାନେ ନେଇପାରବେ। ଏଟା ବି ବହୁତ ହି ସୁନ୍ଦର କଲେକ୍ସନ। ଏଟା ଦେଖମା, ହାତୀ ସବାରିରେ ଅଛେ। ଇତାର ପିଓର ପାଟ ଆଇସି, ଫୁଲ ଟିସୁ ଆଇସି, ହାଫ ଟିସୁ ଆଇସି। ଦେଖଲେ ଆଁଚଲ, ଏଟା ବଡି, ଏଟା ମିକ୍ସ ପାଟ ହେ? ହଁ, 9900। 9900 ଟଙ୍କା। ଦେଖୁନ୍, ପୁରା ପିଓର ବାଗି ସାଇନିଂ ହଉଛେ। ତାରପରେ ଦେଖମା। ଏବେ ଦେଖମା ପିଓର। ପିଓର ପାଟ, ଇନୁ ଷ୍ଟାର୍ଟ ହେଲା ପିଓର। ଏଟା ଗଲା ଭିଡିଓରେ ବହୁତ ହି ଡିମାଣ୍ଡ ଥିଲା ନା ଥାନ। ଇ ଶାଢ଼ୀଟା ଦେଖୁନ୍, ଆମର ଲାଇଭରେ ଦେଖା ହେଇଥିଲା। ହଁ। ସବୁ ଷ୍ଟକ୍ ଆଉଟ୍ ହେଇଯାଇଛେ। ଏଇଟା କେତେ ପିସ୍ ଅଛେ ଦେଖିଦେମା। ହଁ। 16,500। 16,500 ଟଙ୍କାରେ ଦେଖୁନ୍। ଏଇଟା ଅଫ୍ ହ୍ୱାଇଟ୍ ଅଛେ। ଆଉ ଆଁଚଲ ବି ନୂଆ ଅଛେ, କିଛି ଡିଫରେଣ୍ଟ ଅଛେ। ଏଇଟା ବ୍ଲାଉଜ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ଅଛେ। 16,500। 16,500 ଟଙ୍କା ପଡ଼ବା। ଦେଖୁନ୍, ହ୍ୱାଇଟ୍ କଲର ଉପରେ ଅଛେ। କେତେ ସୁନ୍ଦର ଡିଜାଇନ ଦେଖୁନ୍। ଏନ୍ତା ଏନ୍ତା ଏକ୍ସକ୍ଲୁସିଭ କଲେକ୍ସନ ଆପଣମାନେ ଯଦି ନେବାର୍ ଲାଗି ଚାହୁଁଛନ୍, ଆପଣମାନେ ଆସବାର୍ ପଡ଼ବା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ। ତାରପରେ ଦେଖମା, ଏଇଟା ହେଇ ଟାଇପର ଡିଜାଇନ, କଲର ଅଲଗା ଅଛେ, ଡିଜାଇନ ମଝିରେ ପ୍ୟାଟର୍ନ। କଲର ପୁରା ନୂଆ ଅଛେ। ଏଟା ହଉଛେ ଆଁଚଲ। ଏଥିରେ ବ୍ଲାଉଜ ୱାର୍କ ଆସବା। ଏଟା ବି ସେମ୍ ପ୍ରାଇସ୍ ଅଛେ, 16,500। 16,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। କଲର ସବୁଥିର ୟୁନିକ୍ ରହେବା। ଏଟା ବି ବ୍ଲାଉଜ ୱାର୍କ ଅଛେ। ଏଟା ହଉଛେ ବ୍ଲାଉଜ। 16,500। ଏଇଟା ଦେଖୁନ୍, 16,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ସୁନ୍ଦର କଲେକ୍ସନ ଆର୍ ବେଷ୍ଟ କଲେକ୍ସନ ଏଟା। ମାନେ ଦେଖୁନ୍, ପୁରା ଟ୍ରେଣ୍ଡିଂରେ ଅଛେ, ଏଟା ନୂଆ ଆଇଛେ ଇ ଜିନିଷ ମାନେ। ଆଉ ଆପଣମାନେ ପିନ୍ଧିଥିବେ ବେଲେ ପଚରାବେ ସମସ୍ତେ। ତାରପରେ ଦେଖମା। ଏଟା ଦେଖମା ଗୁଟେ ଅରେଞ୍ଜ କଲରରେ ଅଛେ। ହଁ। ପିଓର ପାଟଟା ଦେଖୁନ୍, ଏଟା ଦେଖୁନ୍ ଆଁଚଲ। କଲେକ୍ସନ ବି ଖୋଜସନ୍। ଏଟା ହଉଛେ ବ୍ଲାଉଜ। 17,000। ଦେଖୁନ୍, ମାତ୍ର 17,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ସୁନ୍ଦର କଲେକ୍ସନ ଏଟା ବି। ଧଡ଼ି ବି ବହୁତ ସୁନ୍ଦର ଅଛେ। ଅଲଗ ଷ୍ଟାଇଲର ଧଡ଼ି ବି ଅଛେ। ଏଟା ଦେଖମା, ରାମା ଗ୍ରୀନରେ ପର୍ପଲ କଲରର ଧଡ଼ି। ବହୁତ ହି ରେୟାରରେ ଦେଖବାର ମିଲସି। ଦେଖୁନ୍, ପର୍ପଲ କଲର ଧଡ଼ି। ଆର୍ ସେଥିର ଲାଗି ବୋଲି ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଦେଖୁନ୍, ପୁରା ଅଲଗା ଟାଇପର ଲାଗଲା ଏଟା। ଦେଖୁନ୍ ଆଞ୍ଚଲ। 16,700। ବଡି ଦେଖୁନ୍, ମାତ୍ର 16,700 ଟଙ୍କା ନେଇ ପାରବେ, ପିଓର ପାଟ। ତାରପରେ ଦେଖମା। ଏଟା ପରୀ ଡିଜାଇନରେ ଅଛେ। ଷ୍ଟାରର ସପ୍ଟା ଟାଇପର ଅଛେ, ପେରେ ପେରେ ମଡେଲର ଅଛେ, ହଁ। ପରୀ ଡିଜାଇନ। ଏଟା ଦେଖୁନ୍ ଆଞ୍ଚଲ, ଏଟା ତାର ବଡି ଦେଖୁନ୍, ପରୀ ଡିଜାଇନରେ ଅଛେ। ଦେଖୁନ୍, ଆପଣମାନେ ନେଇ ପାରବେ। 17,300 ଟଙ୍କା। 17,300 ଟଙ୍କା। ଦେଖୁନ୍, ପିଓର ପାଟର ଦେଖୁନ୍, ପରୀ ଡିଜାଇନ, ନୂଆଖାଇ ସ୍ପେଶାଲର ସ୍ପେଶାଲ କଲେକ୍ସନ। ତାପରେ ଦେଖୁନ୍ ଏଟା। ଏଟା ଏନିମଲ ପ୍ୟାଟର୍ନ ଜଙ୍ଗଲି ଡିଜାଇନରେ ଅଛେ, ରାମା ଗ୍ରୀନ କଲରରେ ପିଙ୍କ କଲର। ଏଟା ହଉଛେ ବ୍ଲାଉଜ। ଇତାର ପ୍ରାୟ ବ୍ଲାକ୍ କଲରରେ ବେଶୀ ଆଇସି, ଇଥର ରାମା ଗ୍ରୀନରେ ପିଙ୍କ ଅଛେ। 17,200 ଟଙ୍କା। 17,200 ଟଙ୍କାରେ। ତାପରେ ଦେଖମା। ମିଲନ ସପ୍ଟା। ରାମା ଗ୍ରୀନରେ ଅଛେ। ଏଟା ଆମେ ମନ୍ଦିର ଡିଜାଇନ କହେସୁଁ। ମନ୍ଦିର ଡିଜାଇନ ଶାଢ଼ୀ ଦେଖୁନ୍, ଏଟା ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ସପ୍ଟାର ଫେର୍ ଅଛେ, ହଁ। ଛୋଟ ଛୋଟ ସପ୍ଟାର କେତେ ସୁନ୍ଦର ଦିଶୁଛେ ଦେଖୁନ୍, ତାର ବ୍ଲାଉଜ ପିସ୍ ୱାର୍କ, ହେଭି ୱାର୍କ। ହିଡେନ୍ ରହେବା ଇତାର ପ୍ରାଇସଟା। ଯାହାକୁ ଜାନବାର ଅଛେ, ଫୋନ କରି ପଚରି ପାରନ୍। କେତେ କ୍ୱାଲିଟି ବାଲା ଦେଖୁନ୍, ପିଓର ପାଟ କଲେକ୍ସନ, ଏକ୍ସକ୍ଲୁସିଭ କଲେକ୍ସନ। ଆପଣମାନେ ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ ସବୁ ଜାଗାରେ ଦେଖବାର୍। ଏଇଟା ଗୁଟେ ଦେଖମା, ନ୍ୟୁ କଲେକ୍ସନ ଅଛେ, କେନ୍ତା ଲାଇଟ୍ ବାଗିର ସାଇନିଂ ଅଛେ। ଆଜିର ଦେଖୁନ୍ ଏକ୍ସକ୍ଲୁସିଭ। ଅନ୍ଧାରେ ବି ସାଇନ୍ ଆସବା ଏଇଟା। ଏଇଟା ସେ ରେଡିୟମ ବାଇ ଚମକୁଛେ। ହଁ, ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ୟୁନିକ୍ ଅଛେ ତାର। ଏଇଟା ହଉଛେ ବ୍ଲାଉଜ। ବ୍ଲାଉଜ। କଲର ଆଉ କମ୍ବିନେସନ ପୁରା କଣ୍ଟ୍ରାଷ୍ଟ ଅଛେ। ସେଲିବ୍ରିଟି ଚଏସ୍, ହିରୋଇନ ପିନ୍ଧା ଶାଢ଼ୀଟା। ହିରୋଇନ ପିନ୍ଧା ଶାଢ଼ୀ। ଦେଖୁନ୍, ଆପଣମାନେ ପିନ୍ଧିଥିବେ ବେଲେ ହିରୋଇନ ଶାଢ଼ୀ। ହିରୋଇନ ଶାଢ଼ୀ କଲେକ୍ସନ ପଚରାବେ ସମସ୍ତେ। ଦେଖୁନ୍ କେନ୍ତା ଗଛର ଆମର ଯେନ୍ତା ମାନେ ଇହାଦେ ଯେନ୍ତା ଟ୍ରେଣ୍ଡରେ ଅଛେ। ହଁ। ଇ ଆମର ମାଧୁରୀ ଦୀକ୍ଷିତ ମ୍ୟାଡମ ଯେନ୍ ପିନ୍ଧିଥିଲେ ହିରୋଇନ, ସେ ଶାଢ଼ୀ ଦେଖାମା। ହଁ। ନବକୁଠି ଯେନ୍ତା ସେ ପିନ୍ଧିଥିଲେ, ଓଡ଼ିଶା ହ୍ୟାଣ୍ଡଲୁମ୍ ଯେନ୍ କାଣା ଏକ୍ସପୋ ହଉଥିଲା ଯେନ୍ ଆଇଥିଲେ, ହଁ, ହଁ, ବ୍ରାଣ୍ଡ ଆମ୍ବାସିଡର ହେଇଥିଲେ କିନି। ହଁ। ନବକୁଠି ଆମର ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର ଗୁଟେ ପିନ୍ଧିଥିଲେ। ସେଟା ବି ଦେଖୁନ୍, ଇ ନବକୁଠିର ପ୍ୟାଟର୍ନ ଡିମାଣ୍ଡ ଏହାନି ବହୁତ ହି ବଢ଼ିଗଲାନ। ଆପଣମାନେ ହେଇ ଟାଇପର କଲେକ୍ସନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ ପାଇପାରବେ। ଏଟା ଦେଖୁନ୍ ଆଞ୍ଚଲ। ଏଟା ହେଲା ହଉଛେ ବ୍ଲାଉଜ ପିସ୍ ୱାର୍କ। ଏଟା ପିଓର ପାଟରେ ଅଛେ ନା ଏଟା? ପିଓର ପାଟରେ ଅଛେ। ଏଟା ଦେଖୁନ୍, ପିଓର ପାଟ କେତେ ବଢ଼ିଆ ଦିଶୁଛେ, ନବକୁଠି ଉପରେ ଅଛେ। ଏଟା ତାର କଲର ମାନେ ଦେଖେଇଦେମା। ଏଟା ଦେଖୁନ୍, ତାର ବ୍ଲୁରେ ପିଙ୍କ କଲର ଅଛେ। ଏଟା କପର ସଲଫେଟ ଆଉ ବ୍ଲାକ୍ କମ୍ବିନେସନରେ ଅଛେ। ସବୁ ନବକୁଠି। ହଁ। ଏଟା ମେଜେଣ୍ଟା କଲର ଅଛେ। ଏଟା ବ୍ଲୁ କଲର ଅଛେ, ବ୍ଲୁ ରେଡ୍ କମ୍ବିନେସନ ଅଛେ। ସବୁ ନବକୁଠି ଦେଖୁନ୍, ସବୁ କଲର ଅଲଗ ଅଲଗ କମ୍ବିନେସନ ଅଛେ। ତାପରେ ଦେଖମା। ଆଜିର ଏକ୍ସକ୍ଲୁସିଭ ଦେଖମା, କଲର କମ୍ବିନେସନ ଟିକେ ହଟକେ ଆସବା। ପେରେ ପେରେ ମଡେଲ ବି ଅଛେ, ହଁ। ସପ୍ଟା ଟାଇପର ଅଛେ, ଦେଖୁନ୍ ବାନ୍ଧ ବି କାମ ଯେ। ଆଜିର ଏକ୍ସକ୍ଲୁସିଭ କଲେକ୍ସନ ପାଟ ଉପରେ। ପାଟ ଉପରେ। ଏ ଦେଖୁନ୍ ଆଞ୍ଚଲ। ଏଟା ସବୁ ହିଡେନ୍ ରହେବା ପ୍ରାଇସ୍ ଗୁଡ଼ାକ। ଏଠି ମାନେ ଜାନବାର ଲାଗି ଫୋନ କରିକି ପଚରି ପାରବେ। ତାପରେ ଦେଖମା। କେନ୍ତା ହେଇଛେ କମେଣ୍ଟ କରବେ। କମେଣ୍ଟରେ ବି କହୁନ୍। ଆଉ ବହୁତ ଲୋକ ଭିଡିଓ ଦେଖୁଛନ୍, କିଏ ସେୟାର ନାଇଁ କରବା, ଟିକେ ସେୟାର କରବେ କହୁନ୍। ହଁ, ସବକୁ ରିକ୍ୱେଷ୍ଟ ଅଛି। ଭିଡିଓକେ ଗୁଟେ ଗୁଟେ ସେୟାର କରୁନ୍। ଲାଇକ୍ ଆଉ କମେଣ୍ଟ ଆଉ ସେୟାର। ସେୟାର କରୁନ୍। ଲାଇକ୍ କମେଣ୍ଟ ନାଇଁ କଲେ ବି ଚଲବା, ଗୁଟେ ଗୁଟେ ସେୟାର କରୁନ୍ ଯେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ର ଶାଢ଼ୀର ଭିଡିଓ ସବୁ ଜାଗାକେ ପହଞ୍ଚି ପାରବା ଯେନ୍ତା। ଏଟା ଦେଖୁନ୍ ଆଞ୍ଚଲ। ଏଟା ଦେଖୁନ୍, ଧଡ଼ି କମରେ ଅଛି। ଆଞ୍ଚଲଟା, ଇ ବର୍ଡରଟା। ଆଉ ଇ ପାଟ ଦେଖୁନ୍ କେନ୍ତା। ମୟୂରର ଦେଖୁନ୍ କେନ୍ତା କାମ ହେଇଛେ। ଡିଜାଇନ ହେଇଛେ। ପୁରା ପ୍ରିମିୟମ କଲେକ୍ସନ ଦେଖୁନ୍, ଇ କଲେକ୍ସନ ମାନେ ଖୁଜି ଖୁଜି ଆସବେ କେନ ମିଲସି ବୋଲି। ଦେଖୁନ୍, ତାଙ୍କର୍ ନୁ ହିଁ ପାଇବେ ଏନ୍ତା ଏନ୍ତା କଲେକ୍ସନ। ଖାଲି ଆମେ ଭିଡିଓରେ କେତେଟା କଲେକ୍ସନ ଶୋ କରିଦେସୁଁ, ଆପଣମାନେ ତାକର୍ ଦୁକାନକେ ଆଇବେ ବେଲେ ବହୁତ ସାରା କଲେକ୍ସନ ଅଛେ, ଆପଣମାନେ ଭାବି ବି ନାଇଁ ଥିବେ ଏନ୍ତା ଏନ୍ତା ଡିଜାଇନ ଶାଢ଼ୀ ମିଲସି ବୋଲି। ସବୁ କଲେକ୍ସନ କେତେଟା ଶୋ ବି କରା ନାଇଁ ଭିଡିଓରେ। ହଁ। ତାରପରେ ଦେଖମା। ଏଟା ଗୁଟେ ଦେଖୁନ୍। ଦେଖୁନ୍, ଏଟା ସେ ମନ୍ଦାର ଫୁଲକେ। ହଁ, ଗୋଟା ଆଞ୍ଚଲ ଅଛି। ଆଉ ଇତାର ବି ବର୍ଡରଟା ଧଡ଼ି କମ୍ ଅଛି। ଧଡ଼ି କମ୍ ଅଛି। ଆର୍ ତାର ବଡି ଦେଖୁନ୍। ବହୁତ ସୁନ୍ଦର ଅଛି। କେନ୍ତା ଫୁଲ ଦେଖୁନ୍, ମନ୍ଦାର ଫୁଲ ଏଟା ଡିଜାଇନ, ମନ୍ଦାର ଫୁଲ ହେ ନା? ମତେ ତ ହେନ୍ତା ଲାଗଲା। କାଏଁ ଫୁଲ ହେ ଯେ କମେଣ୍ଟ କରୁନ୍। ମତେ ତ ମନ୍ଦାର ଫୁଲ ବାଗି ଲାଗୁଛେ। ଆପଣମାନେ କାଏଁ ଫୁଲ ବୋଲୁଛନ୍ ଟିକେ ମତେ କମେଣ୍ଟରେ କହୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ premium collection, exclusive collection, pure ପାଟର। ଏବେ ଦେଖମା ଗୁଟେ ଏକ୍ସକ୍ଲୁସିଭ। ଏଟା ଦେଖୁନ୍, ମଙ୍କି। ମଙ୍କିର ବି ଶାଢ଼ୀ ଆସଲା ନ? ହଁ। ପିଓର ପାଟରେ। ଆଉ ସେଟା ଫେର୍ ସେ ଗଛ ଉପରେ ବସିଛେ। ହଁ। କେନ୍ ଗଛ ଉପରେ ବସିଛେ, ଆପଣମାନେ କମେଣ୍ଟରେ ଲେଖୁନ୍। ଜନଉନ୍ ଆମକୁ, ସବୁ ଆମେ ଡେସ୍କ୍ରାଇବ ନାଇଁ କରୁ। ଏଟା ଆଞ୍ଚଲ। ଏଟା ହଉଛେ ବଡି। ବଡି ଦେଖୁନ୍। ଆଉ ଇତାର କଲର ବି କେନ୍ କଲର ହେ, ଆପଣମାନେ କହୁନ୍, ସବୁବେଲେ ମୁଇଁ କହୁଛେ। ହଁ। ଏଇଟା ଦେଖୁନ୍। ଦେଖୁନ୍। ବହୁତ ସୁନ୍ଦର ହେଇଛେ। ମଙ୍କି ଶାଢ଼ୀ ଦେଖୁନ୍, କେତେ ସୁନ୍ଦର ହେଇଛେ। ଦେଖୁନ୍, ଗଜ ଉପରେ ହନୁମାନ। ଆର୍ କେନ୍ ଗଜ ଉପରେ ବସିଛନ୍, ସେଟା ବି କହୁନ୍। ଦେଖୁନ୍, କେନ୍ ଗଜ ଯେ ନାନୀ ପଚରଉଛନ୍, ଆପଣ ମାନେ ଆନ୍ସର ଦଉନ୍, କ୍ୱେଶ୍ଚନ କରିଛନ୍, କେନ୍ ଗଜ ଯେ, ଯେନ୍ ମାନେ ଜାନଲେ କମେଣ୍ଟରେ କହୁନ୍। ଏନ୍ତା ଏନ୍ତା ଶାଢ଼ୀ ବି ଦେଖୁନ୍, ତାଙ୍କରନୁ ହିଁ ଦେଖବାର୍ ଲାଗି ମିଲସି, ଦେଖୁନ୍। ତାପରେ ଦେଖମା। ରୂପ ଚକ୍ରରେ। ରୂପ ଚକ୍ର। Half tissue. ଏବେ ଷ୍ଟାର୍ଟ ହେଲା ହାଫ ଟିସୁ। ଏବେ ଷ୍ଟାର୍ଟ ହେଲା ହାଫ ଟିସୁ। ପାଟ ବି ଆଉ ବହୁତ ସାରା କଲେକ୍ସନ ଅଛେ। ଏଟା ଦେଖୁନ୍ ଆଁଚଲ। ବହୁତ ହି ବଢ଼ିଆ ଅଛେ। ଏଟା ହେଲା ତାର ବଡି ଦେଖୁନ୍। ବଡିଟା ଅଛେ। ହାଫ ଟିସୁ ଦେଖୁନ୍, ବହୁତ ହି ବଢ଼ିଆ ଅଛେ। ରୂପ ଚକ୍ର ନୂଆ ନୂଆ କଲର କମ୍ବିନେସନରେ ସବୁବେଲେ ଅପଡେଟେଡ ହେଇଗଲାନ କଲେକ୍ସନ ମାନେ। ଏଟା ଦେଖୁନ୍, ତାର ଆଉ ଗୁଟେ କଲର କମ୍ବିନେସନରେ ଅଛେ। ଏଟା ହଉଛେ ଆଁଚଲ। ଆଁଚଲ ତ ପୁରା କ୍ୱାଲିଟି ବାଲା କାମ ହେଇଛେ। ରୂପର ଚକ୍ର। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗଲା କଲେକ୍ସନ ବି। ରୂପ ଚକ୍ର ହାଫ ଟିସୁ। ଇ ଶାଢ଼ୀ ମାନଙ୍କର ଯେନ୍ଟା ପ୍ରାଇସ୍ ନାଇଁ କୁହା, ଆପଣ ମାନେ ଫୋନ କରିକି ପଚରାଇ ପାରବେ। ଏଟା ହଉଛେ ମେହେନ୍ଦୀରେ ବାଗମ୍ବରୀ ଡିଜାଇନ ଟାଇପରେ କରାହେଇଛେ। ହାଫ ଟିସୁରେ, ମାଛ ଧଡ଼ିରେ। ମାଛ ଧଡ଼ି। କେତେଟା ଜିନିଷ କହେବାର ପଡୁଛି, ଦେଖୁନ୍ ଶାଢ଼ୀ ଭାବୁନ୍ କେନ୍ତା କ୍ୱାଲିଟି ଥିବା। ହେ ଦେଖୁନ୍ ଆଁଚଲ। ଆଉ ଏଟା ବ୍ଲାଉଜ ୱାର୍କ। ବ୍ଲାଉଜ ପିସ୍ ଫେର୍ ୱାର୍କ ଅଛି, ଦେଖୁନ୍, ଆଉ ଗୁଟେ ଫେର୍ ଏକ୍ସଟ୍ରା। ବହୁତ ସୁନ୍ଦର ୱାର୍କ ହେଇଛେ। ହାଫ ଟିସୁର ବି ଦେଖୁନ୍ କେନ୍ ଲେଭେଲର ତାକର୍ନୁ ମିଲୁଛେ ଯେ। ବହୁତ ହି ସୁନ୍ଦର ଲାଗଲା କଲେକ୍ସନଟା। ପିନ୍ଧିଥିବେ ବେଲେ ପଚରଉଥିବେ ଶାଢ଼ୀଟା। ତାପରେ ଦେଖମା। ଦେଖମା କୋଣାର୍କ ପ୍ୟାଟର୍ନରେ ଦେଖୁନ୍। ସବୁବେଲେ ତ ଆମେ କୋଣାର୍କ ପ୍ୟାଟର୍ନରେ ପାଟ ଦେଖି ଆଉଛୁ। ଏଟା ଗୁଟେ ନୂଆ କଲର ଅଛି। ଏ ଦେଖୁନ୍ ଆଁଚଲ। ଇତାର ବି କଲରଟା ଆମକୁ କମେଣ୍ଟ କରୁନ୍, କେନ୍ କଲର ଅଛି। ୱାର୍କ। ଏଟା ହଉଛି ବଡି। ବଡି ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନଟା। ତାପରେ ଦେଖମା। ଇତାର ଫୁଲ ଟିସୁ ଦେଖା ହେଇଥିଲା। ଏଟା ହାଫ ଟିସୁ ଆଇଛେ, ଦେଖମା। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ହାଫ ଟିସୁରେ ଅଛି ଦେଖୁନ୍। ଯେନ୍ଟା ଗଲା ଭିଡିଓରେ ଆମେ ଫୁଲ ଟିସୁରେ ଦେଖିଥିଲା। ତାପରେ ଆସିଗଲା ଏଇଟା ବି ଦେଖୁନ୍। ଦେଖମା, ଏଇଟା ବି ଏକ୍ସକ୍ଲୁସିଭ ପ୍ୟାଟର୍ନ ଅଛି। ଦେଖୁନ୍। ମ୍ୟୁଜିକର ଚିହ୍ନା ମାନେ କେଁ? ମ୍ୟୁଜିକ। ରିଦମ, ମ୍ୟୁଜିକ ରିଦମର ଦେଖୁନ୍। ରିଦମରେ। ରିଦମରେ ଅଛି ଦେଖୁନ୍। ଏନ୍ତା ଏନ୍ତା ଶାଢ଼ୀ ବି ଦେଖୁନ୍। ସବୁ ଭିଡିଓରେ ଆମେ ଦେଖବା କିଛି ନା କିଛି ନୂଆ ଦେଖବାର୍ ଲାଗି ମିଲସି। ଦେଖୁନ୍, ଏଟା ଆଁଚଲ। ଏଟା ହେଲା ବ୍ଲାଉଜ ପିସ୍ ୱାର୍କ। ଆଉ ମ୍ୟୁଜିକ ଯେନ୍ ମାନେ ପୋର୍ସନ ଦେଖବେ, ରିଦମ ମାନେ ଯେନ୍ ନାଇଁ ଥିସି ସବୁ ମ୍ୟୁଜିକର ଚିହ୍ନା ମାନେ, ସେ ତାର ଦେଖୁନ୍, ସେଥିର୍ ଉପରେ ଏଟା ବନିଛେ। ଦେଖୁନ୍, କେଡ଼େ ଛୋଟ ଛୋଟ ପ୍ରିଣ୍ଟ ଉପରେ କାମ କରାହେଇଛେ। ଦେଖୁନ୍, ବୁନକରକେ ବି ତାରିଫ ଯେନ୍ ହିସାବର କାମ କରିଛନ୍। ତାପରେ ଦେଖମା। ଫୁଲ ଟିସୁ ଦେଖମା। ଫୁଲ ଟିସୁ ଦେଖମା। ଏଟା ତ ଥିଲା ହାଫ ଟିସୁର କଲେକ୍ସନ। ହଁ। ଫୁଲ ଟିସୁର ବି କଲେକ୍ସନ କିଛିଟା ଦେଖେଇ ଦେମା, ଆପଣଙ୍କୁ ଆଇଡିଆ ଦିଆ ହେବା। ଏଟା ନବକୁଠି ଦେଖା ହଉଛି। ଷ୍ଟାର୍ଟିଂରୁ ଯେହେତୁ ଆଉ ଏଇ ଶାଢ଼ୀଟା ଏବେ ଭାଇରାଲରେ ଅଛି। ଇହାନେ ଟ୍ରେଣ୍ଡିଂରେ ଅଛି ନବକୁଠି। ଟ୍ରେଣ୍ଡିଂରେ ଅଛି। ଏଟା ମାଧୁରୀ ଦୀକ୍ଷିତ ଯେନ୍ ପିନ୍ଧିଥିଲେ ପିଓର ପାଟ, ହଁ। ଏଟା ଫୁଲ ଟିସୁର ହେଇ କଲର ଅଛି ଦେଖୁନ୍। ହେଇ କଲର କମ୍ବିନେସନ। ବହୁତ ବଢ଼ିଆ ଲାଗଲା କଲରଟା। ଶାଢ଼ୀ ମାନେ ଯାହା ଥିଲା ବିକ୍ରି ବି ହେଇଗଲାନ ଅଧା। ଅଲମୋଷ୍ଟ ଅଧା ଖତମ ହେଇ ସାରଲାନ। ଆଉ ଏଟା ଯେନ୍ଟା ଅଛେ, ଏଟା ବି ଭିଡିଓ ଛାଡ଼ଲା ବାଦ ଆଉ ରହେ ବି ନାଇଁ। ଏଟା ତାର ଆଉ ଗୁଟେ କଲର। ଏଇ କଲର ବି ବଢ଼ିଆ ଲାଗୁଛେ। ତାର ଆଉ ଗୁଟେ ଦେଖମା, ଗୋଟେ ଅଲଗା ଡିଜାଇନ ବି ଅଛି। ହଁ, ଏଟା ହଉଛି, ଏଟା ଡିଜାଇନର କଲେକ୍ସନ ଅଛି। ଛୋଟ ପ୍ରିଣ୍ଟ, ଛୋଟ ବାନ୍ଧରେ ଅଛି। ଏଟା ହଉଛି ଆଁଚଲ। ଏଟା ବ୍ଲାଉଜ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଅଛି ଦେଖୁନ୍, ଏଟା ବି ଗୁଟେ ଡିଫରେଣ୍ଟ ୱାର୍କ ଅଛି ବ୍ଲାଉଜ ପିସ୍। ଏଟା ହେଲା ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନଟା। ତାପରେ ଦେଖମା। ଯେନ୍ ହାଫ ଟିସୁ ଦେଖେଇଥିଲା। ରାମା ଗ୍ରୀନ କଲରରେ ଅଛି ଦେଖୁନ୍ ଏଟା। ତାର ଫୁଲ ଟିସୁ। ହଁ। ଏଟା ହଉଛେ ଆଁଚଲ। ଏଟା ବ୍ଲାଉଜ ୱାର୍କ। 2025ର ଦେଖୁନ୍ ଅଗଷ୍ଟ ମାସର ଏଟା ଫୁଲ ଟିସୁର କଲେକ୍ସନ ଆର୍ ଲେଭେଲ ଟିକେ ଦେଖୁନ୍, କେନ୍ କଲେକ୍ସନର ମିଲୁଛେ, କେନ୍ କ୍ୱାଲିଟିର ମିଲୁଛେ ଦେଖୁନ୍, ଆପଣମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଏଥର ଆମେ ଡେଟ୍ ବି ମେନସନ୍ କରିଦଉଛୁ, ଆପଣମାନେ ଯଦି ଫେସବୁକରେ ଦେଖୁଛନ୍, ଯେତେ ଦିନ ବାଦ ଦେଖିଲେ ବି ଆପଣମାନେ ଜାନି ପାରବେ କେନ୍ ଦିନର ଭିଡିଓ ଯେ। ଏଟା ଦେଖମା, ସେଲ୍ଫରେ ଅଛି। ଏଟା ତ ବଡ଼ ଡିଜାଇନ ହେ। ଏ ଦେଖୁନ୍ ଆଁଚଲ। ଆମେ ଯେ ନ୍ୟାଚୁରାଲ ଡାଏ କଲର ଦେଖିଥିଲା, ହେଇ ଡିଜାଇନ ହେ ନା? ହେଇ ଡିଜାଇନ ହେ। ହଁ। ଏଟା ଫୁଲ ଟିସୁ। ଫୁଲ ଟିସୁରେ ଆସିଗଲାନ ଦେଖୁନ୍। ସେଟା ତ ଏକ୍ସପେନ୍ସିଭ ଥିଲା। ହଁ। ଆପଣମାନେ ଦେଖୁନ୍, ଫୁଲ ଟିସୁଟା ଆପଣମାନେ ନେଇ ପାରବେ। ବହୁତ ହି ବଢ଼ିଆ ଅଛି। ଦେଖୁନ୍, କେଡ଼େ ବଡ଼ ବାନ୍ଧ ଆର୍ କେନ୍ତା ଡିଜାଇନ ଅଛି ଦେଖୁନ୍। ଏଟା ରିଲ୍ସ ବନାଲେ ବି ଶାଢ଼ୀ ପୁରେ ବି ନାଇଁ ଦେଖୁନ୍। ପୁରେ ବି ନାଇଁ। ତ ଆପଣମାନେ ତ ଇ କଲେକ୍ସନ ଦେଖିଲେ, ଇ କଲେକ୍ସନ ଯଦି ଆପଣଙ୍କୁ ଭଲ୍ ଲାଗଲା, ଯଦି ଅନଲାଇନ ଅର୍ଡର କରବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅର୍ଡର କରୁନ୍। ଆର୍ ଯେନ୍ମାନେ ବି ଦୁକାନକେ ଆସିକି ନେବାର୍ ଲାଗି ଚାହୁଁଛନ୍, ଆଉ ବି ବହୁତ ସାରା ଭେରାଇଟି ଅଛି, ଆପଣମାନେ ଆସିକି ଦୁକାନରେ ଦେଖି ଦେଖି ନିଆ ନିଆ ବାଛି ବାଛି ନେଇ ପାରବେ। ତ ଏଟା ଥିଲା କଲେକ୍ସନ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଚ୍ୟାନେଲ ସବସ୍କ୍ରାଇବ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।